ବଡ଼ ମୁମଫୁଲି ବେରକେ ଜୁତି ଜୁତି ହାରି ଯାଉଛୁଁ, ଘରେ ଆଏଲା ବେଲକେ ରହବାର୍ ନାଇଁ ଘରେ। ନାଇଁ ଜାନବ ଦାଦା ହୋ। କେନା କରି ଯେ ମୁଇଁ କହିଥିଲି ନା, ମୁଇଁ ଜାନମି ନା ସେମାନେ କେନା ଗଲେ ଯେ। କେନ୍ତାଟା ଗୁଟେ ବିହା ହେଲ ଯେ? ତମେ ତ ଦାଦା ବିହା କରିଛ, ମୁଇଁ ଦେଖିଗନି କେଁ? ତମେ କହଲା ସିନା ମୁଇଁ ଦେଖିକରି ଆନିଛେଁ ନା। ଆର୍ ତମେ ମୋକେ ଦୋଷ ଦେସ, ରିସା ହଉଛ ଯେ, ମୁଇଁ କାଁ କରମି କହ? ଲିପଷ୍ଟିକ୍ ଆର୍ ପାଉଡରକେ ଯେନ୍ତା ମାଖି ଦଉଛେ, ଲକ୍ଷ୍ମୀ ଆର୍ ବୁଲି ଦଉଛେ ଯେ, ତ ମୁହାଁ ମସ୍କୁଲିଟା କେନ୍ତା ଗୋଟେ ଆନୁଛେ। ଦାଦା, ଇଟା ତ ମୁଇଁ ଯେତେ ପଇସା କମେଇ ଆନଲେ ତ ସବୁ ଲିପଷ୍ଟିକ୍ ପାଉଡର ନେ ପଇସା ଯାଉଛେ, ମୁଇଁ କାଁ କରମି କହ? ଯେ କେନା ଗଲା, ଏତ୍କି ବେଲ୍ ହେଲା ଘରକେ ନାଇଁ ଆବାର୍ ତାଲ୍? ଦେଖ କେନ୍ ବାଟେ ଯାଇଛନ୍ ଯେ। ଇ ଶଳା ଲାଲି ଚାହା ଚୁନି ଫୁନି କିଛି ନାଇଁ, ନୁଲିଆ ନାଇଁ। କାହିଁ ଗଲା, ଚାହା ଟିକେ ତ ବନେଇ କରି ଯିବାର କଥା। ସ୍ୱାମୀ ନମସ୍କାର। ନମସ୍କାର। କେ ଯାଇଥିଲ? ଯାଇଥିଲି ସ୍ୱାମୀ, ଚଣ୍ଡାଲଣୀ ଘର ପୂଜା ଖାଇ। ତମର ଦାଦା ତ ଯେନ୍ତା ପରକର ହେଇଯାଉଛନ୍ ଯେ ସମୟ ଫୋନ୍ ନାଇଁ ଦଉନ୍ ବାର ଦୁଆର କେ, କେନ୍ତା କରି ଦୁଇ ହାତ ଭାଙ୍ଗି ରଖିଛନ୍। ଯେନ୍ ହିସାବରେ ଆମେ ଡାକଲା ତ ହିଟିକିନା ପଡ଼ିକିନା ଚମକିକିନା ପଲେଇ ଗଲି ନା, କାଁ କରିବି? ଆମେ ତ କହି କରି ଯିବାର କଥା, ମୋର ଦାଦା ତ ରିସା ହେଇଯାଉଛନ୍, ସେମାନେ ନାଇଁ ରଖାନା ବୋଲଛନ୍ ଯେ, ଫେରି ଦେ ବୋଲଛନ୍ ମୋକେ। କାଁ କରମି, ପଲେଇ ତ ଯାଇଥିଲି ହେ, ନାଇଁ ହେତା କିନା ତମକେ। छोड़ गया। ସେନ୍ତି ନାଇଁ ହୋ ଦାଦା। नहीं ना, छोड़ गया ना। ଚାହା ପାଏଁ ରାନ୍ଧ ଦେବା ଦାଦା। ନାଇଁ ରାନ୍ଧଲେ ନାଇଁ ରାନ୍ଧୁ। ହଁ, ମୁଇଁ ରାନ୍ଧି ରାନ୍ଧି ଖାମୁ। ହଁ, ଖାମୁ। ତମେ ତ ନାଇଁ ରହ ନା, ତମର ଭାଗ ଆର୍ ମୋର୍ ସେ ଆଉ ଦାଦା ତ ନାଇଁ ବୋଲଛନ୍ ନା। ତମର ଭାଗ ତମର ବୁଚକା ପିଣା ଗଠେଇ ଗୁଠା କରି। ଆର୍ ଗୁଟେ କାମ ଆର୍ କାଁ କରବ? ମାଫ କରିଦିଅ ତମେ ଏଇ ଗୋଟେ ବାର, କାଁ ମତେ ଏନ୍ତା କରୁଛ? ନାଇଁ, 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 ତମେ ଏନ୍ତା କର ନାଇଁ, ନାଇଁ, ମରିଯିବ। ତମେ ଯଦି ଦିଅ ତମର ଭାଗ ନା, ତମେ ରହ ନାଇଁ। ଯାହା ଉଠ, ଉଠ, ଚାଲ। ନାଇଁ, ଚାଲ। ଜୁଦାଇ ଜୁଦାଇ ତୋର୍ ଜୁଦାଇ ମୋର୍ ଧନ ରେ, ଦିନ୍ ରାଏତ୍ ମତେ କନ୍ଦଉଛେ। ଜୁଦାଇ ଜୁଦାଇ। ଜାନେ ମାନ, ଗୁଟେ ଥର ମାଫ ନି କଲ, କାହିଁ ଛାଡ଼ି ଗଲ ମତେ କହ ତ ମୋର୍ ଧନ? ମୁଇଁ କେନ୍ତା ତମର ବିନା ଜିଇମି ଟିକେ କହ ତ? କାହିଁ ଛାଡ଼ି ଗଲ ଧନ? ଏବେ ତାଲ୍ କେନ ଅଛ? ଜଲଦି ଜଲଦି ଆସ। ଚାଲ ବଡ଼ ଭାଇ, ମା ଡାକୁଛନ୍। ସବୁ ତ ଆନଲ ପିଲେ, ସୁନାର ପଲଙ୍କ କାଁ ନାଇଁ ଆନଲ? ଶୁଇଥିଲେ ମାତେ, ଦୁଇ ଭାଇ କେନ୍ତା କରି ଆନମୁ? ତଲେ ଗୋଡ଼ ଗୁଡ଼ା ପୁତିଆର ଆନି ପକାବ। ହଁ, ମା। ଜିଲପି ଲୁହା ବନି ଗଲା କେ? ଜିଲପି ଲୁହା ବନି ଯାଇଛେ। କିଛି ନାଇଁ ଲାଗେ, ପୁରା ସବୁ। ହଁ ଦାଦା। ଲେଟ୍ ଜଲୁଥିଲା, ଚିଙ୍ଗୁଡ଼ି ପୁଣି ନାଇଁ ଲାଗେ, ଡିବ୍ରି। କେନ୍ ଲକ୍ଷ୍ମୀ ଇଟା ପଠେଇଛନ୍ ନା? ସବୁ ସାମାନ ଆମରଟା। ତମକେ ତ କହୁଥିଲି, ଇଟା କାଁ ଦଶା ହେଇଗଲା, ଖୁଜେଇ ହେଇ ମରିଯିବୁ ନା ଇଟା। ହଁ, ଇଟା ଭୁକେ ଶୋଷେ ବି ମରିଯିବାଟା ନା। ଗଲା ଲାଲି ଚାହା ପୁନି ନେମି। ଏ ବୁଆ। अकाल मृत्यु मरता काम करता जो चंडाल का, काल उसका क्या बिगाड़े भक्त जो महाकाल का। अकाल मृत्यु मरता काम करता जो चंडाल का, काल। ନାରାୟଣ, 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 ନାରାଜନ, ନାରାଜନ। ନାରାୟଣ, ନାରାୟଣ, ନାରାୟଣ। ମାତେ ପ୍ରଣାମ। ସୁଖୀ ବାବୁ। ଚିନ୍ତା କରି କରି ବସିଛ? କାଣା କରମି ଦେବର୍ଷି, ଜଗନ୍ନାଥ ବଳରାମ ତ ମତେ ଖେଦେଇ ଦେଲେ ଘରୁ। ନାରାୟଣ, ନାରାୟଣ, ନାରାୟଣ। ମନ ଦୁଃଖ କରବାର କିଛି ନାଇଁ। ମୁଇଁ ଅଛେଁ। ସେ ମତେ ଛାଡ଼ିଦେଲେ ଯେ କାଁ ହେଲା? ମୁଇଁ ଗୁଟେ ବି ଦେବ ବଂଶର ଲୋକ। କାହିଁକି ତୁମେ ଚିନ୍ତା କରୁଛ? ଚିନ୍ତା କରବାର କିଛି ନାଇଁ। ଯାହା ପାଇବେ ତାହା ପାଇବେ। ତ ଘରୁ ଠେସି ମାରିକିନା ଭଗେଇ ଦେଲେ ନେ ନାରଦ, ମୁଇଁ ଆର୍ ନାଇଁ ଯାଏ ନା। ନାରାୟଣ, ନାରାୟଣ। ମୁଇଁ ମିଶାବାର୍ ଲାଗି ଚେଷ୍ଟା କରମି। ତମେ ହେନ୍ତି ନେଇ ହୁଅ, ଗୁଲଗୁଲା ଫୁଲଫୁଲା ନେଇ ହେବ। ତମେ ଯଦି ଗୁଲଗୁଲା ହେବ ବେଲେ ସଂସାରର ନାରୀ ସବୁ ଗୁଲଗୁଲା ହେଇଯିବେ। ସେଥିର୍ ଲାଗି ତମର ଦୁହି ତାରକେ ମୁଇଁ ଜୁଡ଼ାବାର୍ ଲାଗି ଚେଷ୍ଟା କରମି। ଆଖି କଟଲା ତାର ଛିଡ଼ି ଗଲା। ଜୁଡ଼ାମି, କେନ୍ତି ହଉଛ? ନାରାୟଣ, ନାରାୟଣ, ନାରାୟଣ। ମୁଇଁ ଏଟାକେ ଗିଟାର ବୋଲି ଭାବୁଛେଁ। ଶୁଣ, ଏଟା ଗିଟାର ନୁହେଁ ସେ, ବୀଣା ଏ, ବୀଣା। ମୁଇଁ ଭୁଲକେ ବାଜି, ନାରଦ, ନାରଦ। ଆକ୍ଚୁଆଲି ମୋର୍ ବାଲ୍ ବି ନେଲା ରେ। ସେଥିର୍ ଲାଗି ତ ବାଛିଲି ଯେ ମୁଇଁ ନାରଦ ଗିଟାରଟା ବୋଲିକରି। ମୁଇଁ ଭାବୁଥିଲି ଯେ ଶାହରୁଖ ଖାନ ଗିଟାର ଧରିକରି। ଜୁହାର ଲାଗୁଛେ ଲକ୍ଷ୍ମୀକେ ଆର୍ ଜୁହାର ଲାଗୁଛେ ବଲରାମ କୃଷ୍ଣ। ଇମନକର୍ ବାଟ, ଇମନକର୍ କେସ୍ ପତର୍ ଧରିଛେଁ ଯେ ଉକିଲ ହେଇଛେଁ ଯେ ମୋର୍ କେତେ ଟେନସନ୍ ବଢ଼ିଗଲା। ମୁଇଁ ନାରଦ କି ଗିଟାର ବାଲା ଯେ ଜଣା ନାଇଁ ପଡ଼େ। ଯିବାର ପଡ଼ବା, ଯେଉଁ ଯେନ୍ତା କରି ବି ସେ ଦୁଇ ଲୋକର୍ ତାରକେ ଜୁଡ଼ାମୁ, ଯାହା ବି କରମୁ। ଓଟିଭିକେ ଯଦି ଇ ନ୍ୟୁଜ୍ ଦେଇଦେବ ବେଲେ ସେମାନେ ଭେରକା କରିଦେବେ କଥା। ଭରକା କରିଦେବେ, ସେମାନେ ସରକା ଲାଗେ। ସେମାନେ କେନ୍ତା କରି ସେ ଭାବବେ, ସେଟା କେନ୍ତା କରି ସେ। ଲକ୍ଷ୍ମୀ ଛାଡ଼ି ଚାଲି ଯାଇଛନ୍ତି ଯମପୁର। ମାନେ ବାର କଥା ବାର ଭୁରକୁଟି ମିଶେଇ ଦେବେ, ହେଥିର୍ ଲାଗି ତ ସେପାରେଟ୍ ମୁଇଁ ନାରଦ ଦେଖା କରୁଛେଁ। ଦେବପୁରର କଥାକେ ଦେବପୁରେ ରଖବାର୍ ଲାଗି। କାଲି ଫେର୍ କେନ୍ତା ହେସି ଯେ ସେଟା ସେ ଭଗବାନର କୃପା। କାଁ ହେଲା ଗୋ? ତୁଇ ଇଟା ଚିହରା ଚିହରି ଦିଆଲ ଉଡେ ଅଛ ନା, 7-8 ଦିନ ହେଲା ନାଇଁ ଖାଇବା ନା, ଭୋକ୍ ଜଲି ଯାଉଛେ ନା। ରାରା ଖା ଖା ଲାଗେ। ତମରଟା ଆମେ ଖାଇମୁ ନା, ଜାନି ଦଉଛେ। ଅଟକି ଥା। ମାତେ କେନ୍ କେନ୍ ଦି ଜଣ ଆସିଛନ୍। କେଁ ହେଲା ଯେ? ଭିକ୍ଷା ମାଗି ଆସିଛନ୍, ଆର୍ 8-10 ଦିନ ନାଇଁ ଖାଇବା। ହଁ, ହଁ, ତାହେଲେ ଇଟା ନେଇକରି ଦେବ ସେମାନକେ ଖାଇବାର୍ ଲାଗି। ଯାଅ। ପାବନ୍ଦି, ତମେ କେନ ଅଛ? ଜଲଦି ଆସ, ଜଲଦି ଆସ, ପାବନ୍ଦି। କାଁ ହେଲା ମାତା? କାଁ ହେଲା ଏତେ ଲେଟ୍ କଲ ତମେ? ସଲମାନ ଖାନ ଫିଲ୍ମ ଗୁଟେ ଦେଖୁଥିଲି, ଲେଟ୍ ହେଇଗଲା। ପୁଲାଲିଆ ପାଇକିନା ଦେଇଥିନି ଯେ ସେମାନକେ ଦେଖିଛ, ଦୁଇ ଜଣ ଆଇଛନ୍ ଯେ ପ୍ରଭୁ, ଉଡ଼େଇ ଉଡ଼ା ଦେବ। ଦୁକାନେ ଉଡ଼େଇ ନି ଗଲା, ତ କାଁଟା ଖାଉଁ ଏଛନ୍? ଇବାର ଭୋକ୍ ଟାଣି ଦଉଛେ, କୁଡ଼କୁଡ଼ି ଦେଇ ଯାଉଛେ ପେଟ୍ ଆରୁ। ମହାନ ମୁସ୍କିଲ। ଇଲୋ ମା ମୋବାଇଲ କି ମନ୍ତର କଲା, କାଲି ଗୁରି ସାବେଡ଼ିଙ୍କୁ ଲଭ୍ ଶିଖେଇ ଦେଲା। ନାରାୟଣ, ନାରାୟଣ, ନାରାୟଣ। ଫୁକା ପଡ଼ି ଯାଇଛେ। ଟଙ୍କି 2 ଟଙ୍କି ବାଗି। ନାରାୟଣ, ନାରାୟଣ, ନାରାୟଣ। ଉଲଗେ ହଉଛନ୍। କାଁ ହେଲା ଏନେ ବସିଛ? କୁକୁର ମାକର ଭଲିଆ ବୁଲୁଛ କାଁ? ଲକ୍ଷ୍ମୀକେ ଛାଡ଼ି ଦେଲା ଦିନୁ ତ ଭୋକ୍ ତ 15-20 ଦିନ ହେଲା ନାଇଁ ଖାଇବାର ନା, ଯାଟା ଧରଲେ ବି ଉଡ଼ି ଯାଉଛେ ନା। ଇଟା ଚାଲି ଆନୁଛେ, ଟଙ୍କି 2 ଟଙ୍କି ଲାଗି ଯାଉଛେ। ହଁ, ନାରଦ। ନାରୀ ତ ମୁଇଁ ଯାଇଥିଲି ଯେ ତ ଲକ୍ଷ୍ମୀ କାଁ ବୋଲିଥିଲେ ଜାନଛ? କାଁ ବୋଲିଥିଲେ? ନାରୀ ନିର୍ଯାତନା କେସ୍ କରମି ବୋଲୁଛନ୍। ବାଃ, କେନ୍ ଥାନା ମେଲା କେସ୍ କରବେ? ନାରାୟଣ, ନାରାୟଣ, ମୁଇଁ କାଁ ଜାନମି ମହାପ୍ରଭୁ କେନ୍ ଥାନାନେ କେସ୍ କରବେ ଯେ? ସେମାନେ ହେନ୍ତି ବୋଲୁଛନ୍। ମୁଇଁ ତ ଯାହା ଜଣା ପଡୁଛେ ଯେ ତମର ଦୁଇ ଲୋକର ଖେର୍ ନାଇଁ। ତମକେ ଦୁଇ ଲୋକକେ ଯେନ୍ ହିସାବେ ହଉଛ, ତମେ ଦୁଇଟା ଭୁକେ ସୁସେ ଜିଇଁବ ସେ କି ମରବ ସେ ଯେ ମୁଇଁ ବି ଜଣା ନାଇଁ। ତମର ଦୁଇ ଲୋକର ତାରକେ ଜୁଡ଼ାବାର ଲାଗି ମୁଇଁ କେତେ ଚେଷ୍ଟା କରି ଦେଖୁଛେଁ। ମୁଇଁ ତ ଜାନି ନାଇଁ ପାରୁଛେଁ ତମର ଦୁଇ ଲୋକର କଥା। ସେ ବାଟେ ସେ ଲକ୍ଷ୍ମୀ ବି କାର କୁଲେ, କାର ଉକୁଲେ, କାର ଘରେ, କାର ଦୁଆରେ ହେଇ ହେଇ ମରି ଯାଉଛେ। ତମେ ଦୁଇ ଭେଇ ବି ଏନେ ଦେଖ ନୁ, ସଂସାରକେ ବୁଡ଼େଇ ଦେଲ ଯେ ଇଟା। ଇ ଲୋକ୍ କାଣା ଜାନବେ? ଇ ଲୋକ୍ କାଣା ଶିଖବେ? ଇ ପରିବାର ଲାଗି ଇ ଦୁନିଆର ଲୋକ୍ କାଣା ଶିଖବେ? ସବକର୍ ମେହେଜି ପିଲାକେ ପିଟି ପିଟି ସବୁ ଲୋକ୍ ଖେଦି ଦେବେ। କାହାର ଲାଗି ବୋଲି ତମେ ଇଟା ଏତ୍କି ହଉଛ? ତମେ ପାଏବ କାଏଁ? ମୁଟେ କାର ଲାଗି ପାଏବ? ନାରୀ ଲାଗି ପାଏବ। କେନ୍ତି ହଉଛ? ଅମୁଲ ମିଶାଲେ ପୁନି ଲାଲ ହେଇଯାଉଛେ। OTV ETV ବାଲେକେ ତମର ନ୍ୟୁଜ୍ ଦି ଦେଇଥିଲେ ଏଡ଼କି ଭରକା କରି। ମୁଇଁ ସେପାରେଟ୍ ବୋଲି କରି ନାରଦ, ମୁଇଁ ସେପାରେଟ୍ ବୋଲି କରି ତମକେ ଇଟା ଜୁଟା ବାକେ କରୁଛେଁ ଦୁଇ ତାରକେ। ଇ ଭିତରେ ତମେ କେନ୍ତା ହେବ ଯେ କେ ଜାନବ? ସେ ହେନ୍ତାଲେ ମହାପ୍ରଭୁ ମୁଇଁ, ମୋର୍ ଆର୍ କାଁ ଚାରା ତାର। ଯେନ୍ତା ହେବାର ଅଛେ ହିଅରକେ ଯେନ୍ତା ଯେନ୍ତା କରି ଚଲ ହୋ, ଦିନ କାଟ। ମଲେ ବି ଆନମୁ, ହେଦେ ନୁଏନ୍ ପାଖେ ଅଛେ। ମାତ୍ର ଇ ତମର ବଡ଼ଖା ଦଦାର ପେଟ୍ ବଡ଼ଟା ଯେ ଖୁବ୍ କାଟ ଧରବା। ପାନି ଦଉଛନ୍, 7-8 ଦିନ ହେଲା ଭୁକେ ଅଛେ, ଛାଡ଼ମୁ ନା, ପେଟ୍ ଗରମ ହେଇଯିବା ନା। ଅଗ୍ନି ଦେବତା, ତମେ କେନ ଅଛ? ଜଲଦି ଆସ ପ୍ରଭୁ ଅଗ୍ନି ଦେବତା। ତମେ ମାରେ ଫୁକ ଧର। ଫୁକ, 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 ଫୁକ। ଉଠ, ତମେ ଚୁଇଲନେ ମୁତୁଛ। ବିଲି ବିଲି ହେଇଯାଉଛେ, ମାସେ 2 ମାସ ହେଲା ନାଇଁ ଖାବାର୍ ନା, ଟିକେ ଜଲାଲେ ବି ନାଇଁ ଜଲୁଛେ, ଯାହାଟା କଲେ ସବୁ। ଏ ନା ଦାଦା, ମୁଇଁ ତ ହଜମୋଲା ଖାଇଲା ବାଗିର୍ ଲାଗୁଛେ, ଜିରି ଯାଉଛେ। ଏଟାକେ ଖରା ମାସର ଦିନେ ଗରମ ହେଇଯାଉଛେ। ଘାଟି ତ ପୁରା ଚଘି ନାଇଁ ହେବାର୍। କେଁ କାମେ ଦେଇଦେଲେ ଇ ଲକ୍ଷ୍ମୀ ମା ଯେ ସେ ଦୁଇ ଭେକେ ଜୁଡ଼ି ନୁଡ଼ି ଅଥା ହେ। ରାସ୍ତା ଥି ମା ହାତେ ହିସାବେ ଚାଲି ଚାଲି ଆସୁଛେଁ ମୁଇଁ ବାଲ ବ୍ରହ୍ମଚାରୀ ପିଲା ଯେ। ନାରାୟଣ, ନାରାୟଣ, ନାରାୟଣ। ଗୁଟେ ହାତେ ହେଣ୍ଡିଲ ଧରିଛେଁ ଆର୍ ଗୁଟେ ହାତେ ଠିକଡ଼ିକେ ବଜଉଛେଁ। ଦେଖ, ସେ ଛୁଆରା ଦୁଇଟା, ମେଝି ଦୁରିଆ। ସେ ମନକର୍ ଲାଗି ପାରେ, ଯାଏସିଁ ତା। ନାରାୟଣ, ନାରାୟଣ, ନାରାୟଣ। ସେ ଦୁଇଟାକେ ଦେଖଲି, ମେଝି ଦୁରିଆ ମନକେ। ନାରାୟଣ, ନାରାୟଣ, ନାରାୟଣ। ପ୍ରଭୁ ପ୍ରଣାମ। ତମକେ ନୁରି ନୁରି ଯେନ୍ ଅଥା, ମୋର୍ ପାଦର ଧୁଇଲି ସବୁ ନିଥରି ଗଲା ନା। କାଁ କରବ ନାରଦ, ଭୁକେ ସୁସେ ମରି ଯାଉଛୁ। ଲକ୍ଷ୍ମୀକେ ଯେନ୍ ଦିନୁ ଛାଡ଼ି ଦେଲା ଦିନୁ ଯେତେ ନେଇ କହ ନା ଆରୁ। 2-3 ମାସ ହେଲାନ ପେଟେ ଅରଟ ନେଇ, ପେନ୍ ବି ପିଇଲେ ପେନ୍ ନେଇ ଧରା ଦେବା। ନାଇଁ ତ ଦା, ଏଇଟା ତ ଲକ୍ଷ୍ମୀକେ ଛାଡ଼ି ଦେନ, ଏଇଟା ଗୁଲଗୁଲା ହେଇଯାଉଛୁଁ ଯେ। ଲିପଷ୍ଟିକ୍‌କେ ତ ଯେନ୍ତା ଲଗେଇ କରି ଲକ୍ଷ୍ମୀ ଯେନ୍ତା ବୁଲେ, ଆର୍ ଯେତେ ପାଉଡର ଆଣିଦେଲେ ବି 2 ଦିନ ଯାଏ ନା। କାଁ କରମି ଦାଦା, ସେ ଯୁଗ ସେଟା ତ ମାନେ ମାଖଲେ ସେ ଯୁଗ ଚଲୁଛେ କି? ମୁଇଁ ଖେଦି ଦବୁ ଏନି ଭାଇ। ଯୋ ରେ ରାନୀ, ଯୋ ନେଲେ ଆର୍ ଭୁକେ ସୁସେ ମରି ଯିବ। କ୍ୟା ହେଲା ନାରଦ, ଖୁବ୍ ଫଟର ଫଟର ହଉଛ, ଲକ୍ଷ୍ମୀ ଗଲା ଦିନୁ ନାମର ଲୋକ ହଉଛ, ସେ ଫାଲ ଯାଉଛ, ନାରଦ ଭାଇ ଲୋକ କଲି ଲଗେଇ ଦଉଛ, ନଙ୍ଗଲ ମାର ବିହିଡ଼ି ଦେମି ତମକେ। ନାରାୟଣ, କାଁ ହେଲା ଯେ ରିସା ହଉଛ ପ୍ରଭୁ? ତମର ଦୁଇ ଭେର ତ ବେଗୁନ ନା, ଶାଗ ବାଖନି କରି ଖାଇବାରଟା, ଭାତେ ଚଉଲ ନେ ଫୁଟବାର, ଇ ଧନ୍ଦା ତ ତମର ଧନ୍ଦା ଚଲକ ଚାଲିଛେ ନା। ତମେ ତ ଭେବ ଖଟଉଛ। ହେ ଯେନ୍ତା ଯେନ୍ତା ବି କର ହୋ, ଘରେ ଘରେ ପଟ, ଆନି ଉନା ଯାହା ଲକ୍ଷ୍ମୀକେ 56 କୁଟି ଭୋଗ ପଉଥିଲ, ଘଣ୍ଟା ଟିକରା ବାହାଲ ଗୁଲା ବୁଲୁଛ ଯେ, କାଁ କରବ? ଯେନ୍ତା ଯେନ୍ତା ସେଟା ବି ଖେଇ ଖୁଆ କରି ଭାତ ନୁନ୍ ନେ ଲାଗଲେ ବି ଦେଲତି, ତେଲ୍ ନେ ଲାଗଲେ ବି ଖା ହୋ ଯେନ୍ତା ଯେନ୍ତା। ହଁ, ସୁନାରୀର ପିଲା ନାରଦ ଠିକ୍ କହୁଛେ, ନାରଦର କଥା ମାନୁ। କଥା ମାନୁ ଆର୍ କାଁ କରବ? ବେଶୀ ପ୍ରଭୁ ହେନ୍ତାଲେ ତମେ ଯେନ୍ତା ବି କର ହୋ, ଆନା ଉନି କର। ନମସ୍କାର, ମୁଇଁ ହେନି ସଦାନନ୍ଦ ସରାଫ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରୁନ୍। ଯେନ୍ତା ଗଲା ଥରର୍ ଭିଡ଼ିଓକେ ସପୋର୍ଟ କରିଥିଲେ, ହେନ୍ତା ସପୋର୍ଟ କରୁନ୍। ଇଟା ବି ନୂଆ କାହାଣୀକେ ନେଇକରି କରିଛୁଁ, ମନଗଢ଼ନ୍ କାହାଣୀ ଏ। ଆପଣମାନକେ ଭଲ୍ ଲାଗିପାରେ, ନାଇଁ ବି ଲାଗିପାରେ, ହେଲେ ବି ଟିକେ ସପୋର୍ଟ କରବେ। ସୁନୀଲ କୁମାର ଦାସ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବାଟା ନାଇଁ ଭୁଲବେ। ଗର୍ଜି ଯୋ ଟଣନ ଟଣନ କରି।